ଆମକେ ଯଦି ଜପମୁ ବେଲେ ଆମର୍ ଲାଭ କାଣା ହେବା? ଇ ଭଗବାନ ମାନଙ୍କର ନାଁ ଥି ବି ତମେ ଲାଭ ଖୋଜୁଛ? ହଏ ଗୋ। ଏ ମା, ଯେନ୍ ଜାଗା ଥି ଲାଭ ଲଭି ନି ନା ବେଲେ ହେ ଜାଗାକେ ଆମେ ଯଉଁ ବି ନି। ହଁ। ଆମର ଇ ଡୁମେର ବାହାଲ। ପିଲା, ଇଟା ହଉଛେ କଲିଯୁଗର ମୂର୍ଖ ମଣିଷ। ଦେଖ ତ। ନାଇଁ, ନାଇଁ, ଭଗବାନ, ଆମେ ତ ସବୁ କାମରେ ଲାଭ ଖୋଜୁଛୁ। ହଏ ଗୋ। ବିଜନେସ କରୁଛୁ, ଲାଭ ଖୋଜୁଛୁ। ହଁ, ହଁ। ଯେତେବେଲେ ଯେନ୍ ଧନ୍ଦା କରୁଛୁ, ବାଣିଜ୍ୟେ ବସନ୍ତି ଲକ୍ଷ୍ମୀ। ହଁ, ହଁ। ବେଲେ ଲକ୍ଷ୍ମୀ ଯଦି ନାଇଁ ଥିବେ ବେଲେ ସଂସାରେ କିଏ କାହାକେ ନାଇଁ ମାନନ୍। ନାଇଁ ଗୋ। ତ ସବୁ ଧନ୍ଦାରେ ଆମେ ଲାଭ ଖୋଜି ପାରମୁ। ହଁ, ହଁ। କିନ୍ତୁ ହରି ନାମ ସଂକୀର୍ତ୍ତନରେ ଲାଭ ଖୋଜବାଟା ସେଟା ମୂର୍ଖାମି କାମଟେ। ଏ ମା, ଲାଭ ଯଦି ନି ନା ବେଲେ ଆମର ଇ ଡୁମେର ଗାଁ, ଡୁମେର ବାହାଲ ଗାଁର ଲୋକ, ଆମେ ହେ ଜାଗାକେ ପାଦ ବି ନାଇଁ ମାରୁ ବଇନି। ତାର ଲାଭ କାଣା ହେ? ଓହୋ, ହରି ନାମ ଜପ ବେଲେ ଆମକେ କାଣା ମିଲବା? କାଣା ମିଲବା? ହରି ନାମକେ ଭଜଲେ କାଣା ମିଲବା ଆମକେ? ସେନ୍ତା କଥା। ହଁ, ହଁ। ନନୀ ନା? ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ବନ। ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ମହୀତଳେ। ତଲେ। ମନୁଷ୍ୟ ଦେହେ ଦେଖି ଦିବ୍ୟ ଜ୍ଞାନ, ହଁ, ହଁ। ଦେଖି ସନ୍ତୁଷ୍ଟ ହେଲେ ଭଗବାନ। ଭଗବାନ ତ ଏଇ କଲିଯୁଗରେ 56 କୋଟି ଜୀବ ଜନ୍ମ କରିଛନ୍। 52 କୋଟି ଭଣ୍ଡାର ଜନ୍ମ କରିଛନ୍। ଦେଇଛନ୍। 84 ଯୋନି ପାର କଲା ପରେ ଆମକୁ ଭଗବାନ ମଣିଷ ଜନ୍ମ ଦେଇଛନ୍। ଦେଇଛନ୍। ଜୀବ ମଧ୍ୟରେ ଶ୍ରେଷ୍ଠ ହଉଛନ୍ ଯେ ମାନବ। ମାନବ। ମାନବ, ଆମକୁ ଭଗବାନ ମାନବ ବୋଲିକରି ନାମ କାଏଁ ଯେ ଦେଇଛନ୍? କାଏଁ ଯେ ଗୋ? ଆମେ ସମସ୍ତଙ୍କର କଥାକେ ବୁଝି ପାରସୁଁ। ହଁ, ହଁ। କେନ୍ଟା ଭଲ୍, କେନ୍ଟା ମନ୍ଦ ସବୁ ଜାଣି ପାରସୁଁ। ହଏ, ହଏ। ଭଗବାନ ଆମକୁ ମଣିଷ ଜନ୍ମ ଦେଇଛନ୍। ଦେଇଛନ୍। କିନ୍ତୁ ମଣିଷ ଜନ୍ମ ଆମେ ପାଇଛୁଁ ମାତ୍ରକେ ଚପଲ ଠାରୁ ବି ହୀନ ଜାତି ହଉଛେ ମଣିଷ ଜନ୍ମ। ମଣିଷ ଜନ୍ମ। ଚପଲକେ ଯେତେ ସମ୍ମାନ କରସନ୍, ମନୁଷ୍ୟକେ ହେତ୍କି ସମ୍ମାନ ନାଇଁ କରନ୍। ନାଇଁ କରନ୍। କେନ୍ତା ଭାବରେ ଜାଣିଛ? କେନ୍ତା ଭାବରେ କହ? ତମକେ ଆଜି ଭଗବାନଙ୍କର ଆଶ୍ରିତ ହରିନାମ ସଂକୀର୍ତ୍ତନ ଯଦି ଗାନ କର୍ମା, ବୋଇଲେ କାଏଁ ଲାଭ ହେସି ସେ କଥା ତମକୁ ବୁଝେଇ କରି ହଁ, ହଁ। तो चप्पल जितना भी सुंदर है पैर का नीचे। ହଏ ଗୋ। और लड़की जितना भी सुंदर है लड़का का पीछे। ତ ଯେତେ ସୁନ୍ଦର ସୁନାରେ ତିଆରି ହେଲେ ବି ଚପଲ ପାଦର ତଲେ ଏକା। ପାଦର ତଲେ ଏକା। କିନ୍ତୁ ଚପଲକେ ଆମେ ସମ୍ମାନ କରସୁଁ। ଡେଲି ଧୋଉଛୁଁ ଚପଲକେ ଗୋ। ହେ ସମ୍ମାନ କଥା ନାଇଁ କହେବା। ହଁ। ଇହାଦେ ତମର 4 ତାରିଖ ବାହା ହଉଛେ ତମର ରାୟପୁର, ତମର ମାଉସୀ ରାୟପୁର ଗୋ। କୁଣା ବେରା ଘର ଯିବା ପରେ। ହଏ, ହଏ। ତମେ ଯଦି କୁଣା ବେରା ଘରକେ ଯିବ, ହଁ, ବେଲେ ନାଟ 2 ଦିନ ଆମକୁ ବନ୍ଦ କରବାର ପଡ଼ବା। ହଏ, ହଏ। ତ ତମର ମାଉସୀ ଘରକେ ଯେତେବେଲେ ଯିବ, ହଁ, ଯେତେବେଲେ ଭୋଜି ପାତି ତମେ ଖାଇବ କି ନି? ହଁ, ହଁ। ଖାଇଲା ସମୟରେ ତମର ଚପଲକେ ସୋର କରବ। ହଏ ଗୋ। ଏ ବାବୁ, ସମସ୍ତେ ଚପଲ ଖୁଲି କରି ଖାଇବାଟା, ଭିତରକେ କିଏ ପଶବ ନାଇଁ। ତ ତମକେ ଡର ଥିବା ଯେ ମୋର ଚପଲ ଭେଲ ଚୋରି ହେଇଯିବା କେ। ହଁ, ହଁ। ତ ତମର ମାଉସୀ ଘରକେ ଯିବାର, ମାଉସୀ ମୋର ଚପଲ ଟିକେ ରଖିଦିଅ ବୋଲବ। ହଏ ଗୋ। ତ ସେ ଚପଲକେ ତମର ମାଉସୀ କେତେ ସୁନ୍ଦର ଭାବରେ ତାଙ୍କର ଏନ୍ତା ବାଡ଼ଦୁଆରେ କି ହଉ କି ଯେନ୍ ନେଇକି ରଖିଦେବେ। ଖଣ୍ଡ ମନେ ବନେଇଛନ୍। ସୁରକ୍ଷିତ ଭାବରେ ଚପଲକେ ରଖିଛନ୍। ହଁ, ହଁ। ଇ ଚପଲର କଥା ମନେ ରଖିଥ, ମୁଇଁ ତମକୁ ବୁଝେଇ କରି କହୁଛେ। କହ ଗୋ। ମୁଇଁ ଡର କରି ଯାଉଛେ ଯେ ପୁତା, ମୋର ଚପଲକେ ଇୟର ବେଗ ଭିତରେ ମଝା ଥି ଭର୍ତ୍ତି ଗୋ। ଚପଲକେ ହେତ୍କି ସମ୍ମାନ ମିଲୁଛି, ହଁ, ହଁ। କିନ୍ତୁ ମଣିଷ ଜନ୍ମକେ ହେତ୍କି ସମ୍ମାନ ନାଇଁ ମିଲେ। କେନ୍ତା ଭାବରେ? କେନ୍ତା ଭାବରେ? ଇ ମାଟିର ପିଣ୍ଡ ଆରେ ମାଟି ଦିନେ ହଁ, ହଁ। ଆରେ ମିଶି ଯିବା। ଇ ମିଛ ମାୟା ଆରେ ଖେଲ ଘର ଆରେ ସରି ଯିବା। ଆରେ କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। କିଏ ରେ? ପାନି ସା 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 ସା, ପାନି ରେ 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 ରେ, ସା ରେ ରେ ଗା ଗା ସା ରେ ରେ ନି ସା ସା, ପାନି ରେ ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ଯିବା। ଲା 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 ଲା। ମିଛ ମାୟା ଖେଳ ଘର ସରି ଯିବା। କେତେ ବୋଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ତୁଇ ଆଇଛୁ ବଏଲେ ଏକଲା, ତୁଇ ଯିବୁ ରେ ମନ ଏକଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗଲା। ପଦ ପଦକୁ ସୁଧାରସ। ହଁ। ସୁଧାରସ। କହନ୍ତି ଜଗନ୍ନାଥ ଦାସ। ଦାସ। ଗୀତର ପଦକେ ଯିଏ ଯଦି ବୁଝି ନି ପାରବା, ହଁ ଗୋ। ଗୀତ ଗାଇକରି ଆମର ମୂଲ୍ୟ ନି ରହେ। ନାଇଁ ରହେ ଗୋ। କି ଏଇ ଗୀତ ଲେଖିକରି କବିଙ୍କର ମୂଲ୍ୟ ନି ରହେ। ହଁ। ତ ପଦରେ କବି କାଏଁ ବୋଲି ଲେଖିଛନ୍? କାଏଁ ବୋଲି ଲେଖିଲେ ଗୋ? ଆସିଛୁ ଶୂନ୍ୟ ହୋଇ ରେ ପାଗଳା, ଯିବୁ ବି ଶୂନ୍ୟ। ହଏ, ହଏ। ଇ ମର୍ତ୍ତ୍ୟ ମଣ୍ଡଳେ ଜନମ ହୋଇ, ହୋଇ। ଦେବତା ହେଲେ ମଧ୍ୟ ମରଇ। ମରଇ। ହଁ, ହଁ। ଯେତେବେଲେ ଭଗବାନ ଆମକୁ ମଣିଷ ଜନ୍ମ ଦେଇଛନ୍, ହଁ, ହଁ। ମଣିଷଙ୍କର ଦେହରେ ଗର୍ବ ଭରି ଯାଏସି। ହଏ, ହଏ। କାଏଁଥି ଲାଗି ଗର୍ବ ଭରି ଯାଏସି? କାଏଁଥି ଲାଗି ଗୋ? ଇ ପଇସା ଲାଗି। ହଁ, ହଁ। ଇ ପଇସା ଯେତେବେଲେ ଆମେ କମେଇ ଜାନମୁ, ହଏ। ବଏଲେ ମୋର୍ ଠାରୁ ଆଉ କିଏ ନାଇଁ ନ କହେସି। ହଁ, ହଁ। ତ କଲି ଯୁଗରେ କାହାକେ ଗର୍ବ କରବାଟା ନାଇଁ ସେ ଗୋ। ଏ ମାଇ, ତୋର ନନି ନା, ଖୁବ୍ ଦେଖେଲି ହେବୁ ଆମ ଘରେ ମହାଜନ ଘରେ ବସି କରି। ପଛେ କୁକୁର ଯେ ଶୁଙ୍ଘେନି ଆର୍ ମାକର ଯେ ଡୁଙ୍ଗେନି। ଇ ମଣିଷ ଜନ୍ମ ପାଇଛୁ ବୋଲି ଗର୍ବ କରବାଟା ନୁହେଁ ସେ। ନାଇଁ ସେ ଗୋ। ଇ ମଣିଷ ଜନ୍ମଟା, ହଁ, ଚପଲ ଠାନୁ ବି ହୀନ ଜନ୍ମଟା। ହଏ ଗୋ। କାଏଁ ଯେ ଜାଣିଛ? କାଏଁ ଯେ? ଯେନ୍ ଚପଲକେ ତମର ମାଉସୀ ତମର ଘରେ ସାଇତି କରି ରଖିଥିଲେ ବିହା ଘରେ। ରଖିଛନ୍। ହଏ, ହଏ। କେତେ ସୁନ୍ଦର ଭାବରେ ଚପଲକେ ରଖିଦେଲେ। ହଁ, ହଁ। କିନ୍ତୁ ତମେ ଯେତେବେଲେ ମରିଯିବ, ହଏ ଗୋ। ତମର ମାଉସୀକେ କହବ ଯେ ଆମ ଘରେ ଟିକେ ଅସୁବିଧା ଅଛି। ହଁ। ଇ ମୋର୍ ଶବଟାକେ କେତେ ଦିନ ପର୍ଯ୍ୟନ୍ତ ତମ ଘରେ ରଖିଦିଅ। ହଏ ଗୋ। ବୋଇଲେ ତମର ଶବକେ ତମର ମାଉସୀ ଘରେ ରଖବେ କି? ନାଇଁ ରଖବେ। ଏ ମା, ରଖଲେ ତ ଗନ୍ଧି ଯିବା ନା ଗୋ। ତେଣୁ କରି କରି ଚପଲ କେତେ ସମ୍ମାନ ପାଇଲା, ହଁ, ହଁ। ଆଉ ଇ ମଣିଷ ଜନ୍ମ କାଣା ସମ୍ମାନ ପାଇଲା କହ? ପାଇଲା, ହଏ, ହଏ। ତ ଚପଲକେ ହେତକି ସ୍ନେହ କରୁଛନ୍ କଲି ଯୁଗରେ। ହଁ, ହଁ। ତେଣୁ କରି କରି ଆମେ କଲି ଯୁଗରେ କାହାକେ ଗର୍ବ କରବାଟା ନୁହେଁ। ନାଇଁ ସେ। ଆମେ ଯେତେବେଲେ ମରିଯିମା, ଇ ମାଟିର୍ ଦେହଟା ମାଟି ମିଶିକରି ଛାର ଖାର ହେଇଯିବା। ହଁ, ହଁ। ଇ ଶବକେ ଆମକୁ ଘରେ ରଖବାକେ ଲୋକ୍ ନାଇଁ ଥନ୍ ସେ। ହଏ। ନାଇଁ ଥନ୍। ତେଣୁ କରି କରି ସେଇ ହରି ନାମକେ ଆଶ୍ରିତ କର୍ମା, ହଁ, ବୋଇଲେ ମଲା ବେଲେ ଯଦି ହରି ନାମ ଗାନ କର୍ମା, ହଏ, ବୋଇଲେ କିଛି ନା କିଛି ଆମେ ମୁକ୍ତି ପାଏମା। ମୁକ୍ତି ପାଏମା। ତ କବି କାଏଁ ବୋଲି ଲେଖିଲେ? କାଏଁ ବୋଲି ଗୋ? ହେ ତୁଇ ଆଇଛୁ ବଏଲେ ଏକେଲା, ହେ ତୁଇ ଯିବୁ ରେ ମନ ଏକେଲା। ଆରେ ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗେଲା। ଏ ତୁଇ ଆଇଛୁ ବଏଲେ ଏକେଲା, ତୁଇ ଯିବୁ ରେ ମନ ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗେଲା। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ବସିଛନ୍। ହଏ ଗୋ। ବେଲେ ଏଇ ସଭା ମଧ୍ୟରେ ଅନେକ ପ୍ରକାର ଲୋକ ଆଜି ଆସିଛନ୍। ହଁ। ନାଇଁ କେଁ? ହଁ। ବେଲେ ଆଜି ଭଗବାନଙ୍କର ପୂଜା ଉପଲକ୍ଷେ ଆମେ ଆସିଛୁଁ। ଆଇଛୁ, ଆଇଛୁ। ବେଲେ ଭଗବାନକୁ ଡାକିଲେ ଶୁନବେ କାଏଁ? ଏ ମା, କେନ୍ ନାଇଁ ଶୁଣବେ ପୁତା, ଇ ଲକ୍ଷ ଲକ୍ଷ କଥା ଯେ ଶୁଣୁଛନ୍। ଆର୍ ତମର କଥା ତ ଆର୍ ଝପେ ହେବେ ଟିକେ। କାଁ ହେଲା ଯେ ଝପେ? ନାଇଁ ଗୋ, ଭଗବାନ ଆର୍ ଝପେ ହେବେ ବୋଲୁଛେଁ। ସତେ କାଏଁ? ଓଏ। ହି କାଏଁ ଯେ ଯାଇଛୁ ତୁଇ ମାରଗି, ଇ କାଏଁ ଯେ ଯାଇଛୁ ତୁଇ ମାରଗି, ହି ତତେ କିଛି ମୁଇଁ ନାଇଁ ମାଗି। ହି ମତେ ଅଲାର ବୋଲି ଛାଡ଼ି ଦେଲୁ। ସେ ଭରା ନଦିଆରେ ଫାଲି। ହି ମତେ ଅଲାର ବୋଲି ଛାଡ଼ି ଦେଲୁ। ସେ ଭରା ନଦିଆରେ ଫାଲି। ହେ ମା ବୋଲି ଧାଇଁ ଆସୁଥିଲି, ତୋର ନିକେ ଗୋ ସବୁବେଳେ। ଝି ବୋଲି କଥା ହେଉଥିଲୁ, ତୁଇ ତ ଗୋ ମାରାଡ଼ି ଗେଲେ, କାଏଁ ଯେ ଯାଇଛୁ ତୁଇ ମାରାଗି ହୋ। କାଏଁ ଯେ ଯାଇଛୁ ତୁଇ ମାରାଗି, ଏ ତତେ କିଛି ମୁଇଁ ନାଇଁ ମାଗି। ଇ ମତେ ଅଲାର ବୋଲି ଛାଡ଼ି ଦେଲୁ, ଭରା ନଦିଆରେ ଫାଲେ। ମତେ ଅଲାର ବୋଲି ଛାଡ଼ି ଦେଲୁ, ଭରା ନଦିଆରେ ଫାଲେ। ଆରେ ଅଲାର ଅଲାର ବୋଲି ଦୁନିଆ କହୁଛେ, ତୁଇ ତ ହେଇଥା ସାହାରା, ତୁଇ ମା ହେଇଥା ସାହାରା। ମିଠା ମହୁ ବୋଲି ଯାହା ବି ପିଛେ, ଟଣ୍ଟିନେ ହେଇଛେ ମହରା, ଟଣ୍ଟିନେ ହେଇଛେ ମହରା। ମୁଇଁ ତ ନିଜର ଲାଗି କେବେ କିଛି ନାଇଁ ମାଗି ହୋ। ମୁଇଁ ତ ନିଜର ଲାଗି କେବେ କିଛି ନାଇଁ ମାଗି। କାଏଁ ଯେ ଯାଇଛୁ ତୁଇ ମାରାଗି। ହି ମତେ ଅଲାର ବୋଲି ଛାଡ଼ି ଦେଲୁ, ଭରା ନଦିଆରେ ଫାଲେ। ହି ମତେ ଅଲାର ବୋଲି ଛାଡ଼ି ଦେଲୁ, ଭରା ନଦିଆରେ ଫାଲେ। କାଣା କହିଲ ଯେ ବୁଝି ନି ପାରିଲି। ସୂର୍ପନଖାର ନାକ୍ କାଁ ହେଲା କଟିଥିଲା, କେନେ ଥିଲା ଯେ ଟିକେ କହେବ? ସୂର୍ପନଖାର ନାକ୍? ହଁ। କେନେ କଟିଥିଲା? କେନେ କଟିଥିଲା, କେନେ ପଡ଼ଲା, କେନେ ଥିଲା ଯେ କହେବ ଟିକେ। ହଁ। ବୋଇଲେ, ଇହାଦେ ତ ବାହାରିଛେ। ସୂର୍ପନଖାର ନାକ୍ କେନ କଟି କରି ପଡ଼ିଥିଲା ଆରୁ ସେଟା କାଣା ହେଇଥିଲା ବୋଲେ? ନାକ କାଣା ହେଇଛି? ନାକରେ କାଣା ହେବା ମା? ଠିକ୍ ଅଛି, କହେମା, ଆଜ୍ଞା ଯଦି ପ୍ରଶ୍ନ କରିଛନ୍, ହଁ, ହଁ। ଆଗ ଏଇଟା ହଉଛି ମାଙ୍କର ଆରାଧନା ଟାଇମ୍। ହଁ, ହଁ। ବୋଇଲେ ମାଙ୍କର ଭଜନ ସରିଲା ପରେ ତ ତ ଭଜନ ଟିକେ ହଉ। ତାପରେ ଯାଇକରି ପ୍ରଶ୍ନ ଉତ୍ତର ଦେମା। ନନୀ ଲୋ, ଦେଖ, ପିଲା କହିଲେ ଯେ ମାକେ ଡାକ ବୋଇଲେ କି ମାକେ ଡାକଲି। ମା ତ ମୋର୍ ଡାକି ନାଇଁ ଶୁନଲେ। କାଏଁ ହେଲା ଯେ ନାଇଁ ଶୁନୁଛନ୍? ତମେ ଗାଧି କରି ନାଇଁ ଆସିଥିବ ଗୋ। ହେଁ? ତମେ ଗାଧି କରି ନାଇଁ ଆସିଥିବ। ନାଇଁ, ନାଇଁ, ମା ହେନ୍ତା ଡାକ ଦେଲେ କେବେ ବି ମା ନାଇଁ ଶୁନନ୍। ମା ଯଦି ଶୁନବେ, ବୋଇଲେ ମାକେ ଦୁଇଟା ଜିନିଷ ଦରକାର ବାବୁ। ଏ ମାକେ ଫେର ଜିନିଷ। ଗୁଟେ ହଉଛେ ଯେ ମନ, ଆଉ ଗୁଟେ ହଉଛେ ଯେ ଭକ୍ତି। ଅତି ଭକ୍ତି ଚୋରର ଲକ୍ଷଣ କହେସନ୍। ଯଦି ମାକୁ ଯଦି ଆମେ, ମା ଯଦି ଶୁନବେ, ବୋଇଲେ ମାକେ ଆମେ ଏକ ମନ, ଏକ ଚିତ୍ତରେ ଡାକମା, ନିହାତି ଭାବରେ ମା ଶୁନବେ। ଶୁନବେ, ଶୁନବେ, ଶୁନବେ। ଡାକି ଦେଖମା ନାଇଁ ଗୋ ବାବୁ? ହଁ, ହଁ। କେନ୍ତି ଡାକବ? ହେ ବଡ଼ତି ଏଖା ଡାକମା। ଆରେ ଇ ବଡ଼ ଦିନୁନ ଭାବି ଥିଲି ଗୋ ମା। ଆଇମି ବୋଲି ତୋହର ଗୁଡ଼ିକେ। ଇ ମୋର୍ ଆଶା ନାଇଁ ଭାଙ୍ଗି ଦେବୁ ଗୋ ମା। ମୁଇଁ ତୋର୍ ଛୁଆ ବି ଗୁଟେ ମା। ହେ ଫୁଲ୍ ନଡ଼ିଆ ଧରି ମା, ଫୁଲ୍ ନଡ଼ିଆ ଧରି ଆଇଛେଁ ବାହାରି, ଫୁଲ୍ ନଡ଼ିଆ ଧରି ଆଇଛେଁ ବାହାରି, କରମି ବୋଲି ତୋର ପୂଜା ମା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, ହୋଇଥିବୁ ସାହା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, ହୋଇଥିବୁ ସାହା। ବଡ଼ ଦୂରୁ ଆସିଛେଁ ଗୋ ମା ତୋର ଗୁଡ଼ିକେ ଧାଇଁ, ମୋର୍ ମା ଗୋ ତୋର ଗୁଡ଼ିକେ ଧାଇଁ। ଭୁଲ୍ ଥିଲେ ମାଫ କରିଦେବୁ ଗୋ, ପାପକେ ଦେବୁ ଧୋଇ, ମୋର୍ ସବୁ ପାପ୍ ଦେବୁ ଧୋଇ। ବଡ଼ ଦୂରୁ ଆସିଛେଁ ଗୋ ମା ତୋର ଗୁଡ଼ିକେ ଧାଇଁ, ମୋର୍ ମା ଗୋ ତୋର ଗୁଡ଼ିକେ ଧାଇଁ। ଭୁଲ୍ ଥିଲେ ମାଫ କରିଦେବୁ ଗୋ, ପାପକେ ଦେବୁ ଧୋଇ, ମୋର୍ ସବୁ ପାପ୍ ଦେବୁ ଧୋଇ। ଆକୁଲେ ବିକୁଲେ ତତେ ଡାକୁଛେଁ ମା। ଭକ୍ତି ମନେ ତୋର ନାକେ ଧରୁଛେଁ ମା ଗୋ, ପାଇମି ବୋଲି ତୋର ଦୟା ମା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, ହୋଇଥିବୁ ସାହା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, ହୋଇଥିବୁ ସାହା। ଦେଖ, ମା'କେ ଦୁଇଥର ହେଲା, ଏତେ ଆଶା ନେଇକରି ଆମେ କାହିଁ ଦୂରରୁ ଆମେ ଆସିଛୁ ମା'ଙ୍କର ପୂଜା କରିବା। ହଁ, ହଁ। ବୋଇଲେ ମା ତ ଆମର ଡାକେ ଟିକେ ବି ନାଇଁ ଶୁନଲେ। ନାଇଁ ଶୁନଲେ ଗୋ। କାଁ ହେଲା ଯେ ନାଇଁ ଶୁନଲେ? କାଁ ହେଲା? ଆଜି ହଜାର ହଜାର ତାଙ୍କର ଭକ୍ତମାନେ ଆସିଥିଲେ ମା'ଙ୍କର ପୂଜା କରିବା ପାଇଁ। ହଁ, ହଁ। ସମସ୍ତଙ୍କର ଡାକି ଶୁଣି ଶୁଣି ମା ଅଥା ବି ହେଇଯାଇଥିବେ। ହଏ ଗୋ। ମା ନାଇଁ ଶୁନଲେ ବୋଲି କରୁ କାଣା ମନ ଦୁଃଖ କରମା ଭାଇ? ନାଇଁ ତ ନନି, ମନ ଦୁଃଖ। ନାଇଁ, ମନ ଦୁଃଖ କରବାଟା ନୁହେଁ। ହଁ, ହଁ। ମା ସାଙ୍ଗେ ବାପା ରହେସନ୍। ହଏ ଗୋ। ଯଦି ମା ଯଦି ନାଇଁ ଶୁନବେ ବୋଇଲେ ବାପା ଶୁନବେ। ଶୁନବେ ଗୋ। ମା ସିନା ନାଇଁ ଶୁନଲେ, ବାପାକେ ଖାଇ ଡାକି ଦେଖ। ବାପାକେ ଖାଇ ଡାକି ଦେଖ। ଆଉ ବାପାକେ ଏନ୍ତା ଭାବରେ ଡାକମା, ହଁ, ହଁ। ଯେ ବାପା ପାରେକେ ଫିକି ହେବେ ନା। ପୁରା ଫିକି ହେବାଟା ନା। ଡାକି ଦେଖମା ନାଇଁ କି? ଡାକ ଗୋ। ହେ ଆସ ହେ। ହଏ, ହଏ। କହ୍ନେଇ। ଆରେ ନ କର ବିମନ। ତୁମ ପାଇଁ ନ ବୁଝାଇ ଅବୁଝା ମନ। ହେ ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ। ତୁମ ପାଇଁ ନ ବୁଝାଇ ଅବୁଝା ମନ, ତୁମ ପାଇଁ ନ ବୁଝାଇ ଅବୁଝା ମନ। ଜଗତର ନାଥ ତୁମେ ଦୟାଳୁ ଠାକୁର, ଶରଣ ଦିଅ ହେ ପୟର ଛନ୍ଦା ଚରଣ, ପଶେ ଶରଣ ଦୁଃଖ ନାଶନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝାଇ ଅବୁଝା ମନ। ନାନିଲା। ଆମର ଯେନ୍ କି ହିମାଂଶୁ। ଆଲବେଷ୍ଟର ଗାଡ଼ି? କେନ ଆଲବେଷ୍ଟର ଗାଡ଼ି ଗୁଟେ ବାହାରଲା? ବେଲେ ଓହ୍ଲାସନ୍ ହେଟା ଗାଡ଼ି। ଓ, ଆଲବେଷ୍ଟର ଦୁହରାସନ୍। ହେନ୍ତା ନାଇଁ କହେତେ। ବେଲେ ଆମର ଡ୍ରାଇଭର ବାବୁ, ଡ୍ରାଇଭର ମାନେ ବେଲେ ନନୀକେ ପଇସା ଦେବାଟା ଜାଣିଛେ। ଏ ମାରୁ, ସେ ବି ଡ୍ରାଇଭର ଲୋକ ବେଲେ ଚୁପ୍ ନାଇଁ। ତ ଆମର ହିମାଂଶୁ ବାବୁ ସମ୍ମାନ ରକ୍ଷା କରି କରି କିଛି ଟଙ୍କା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ, ବୋଲ ଆନନ୍ଦେ ଏକବାର। ଏଇ ଗ୍ରାମର ମଧ୍ୟ ମଙ୍ଗଳ ହୋ ଏକବାର। ଇ ଗାଁକେ ମତେ ବହୁତ ବଢ଼ିଆ ଲାଗଲା ଗୋ। ବେଲେ ଆସଲା ବେଲେ ଆମେ ଦେଖନା, ହଜାର ହଜାର ଲୋକମାନେ, ଦର୍ଶକମାନେ ଆସିଥିଲେ, ଯାତ୍ରା ଫାତ୍ରା ସବୁ ଦେଖିଲେ। ମୁଇଁ ଭାବୁଥିଲି ଯେ ଏତେ ଗହଳି ହେବା ଯେ ଭିଡ଼ ଭଟକାତି ଲୋକ କଲ କଲ ହେଇ ବସବେ, ଗାଁଟା ମେହଲିଆ ଗଲା ବୋଲିଥିଲି। କେତେ ଶାନ୍ତି ଶୃଙ୍ଖଳା ରକ୍ଷା କରି ବସିଛନ୍, ବହୁତ ସୁନ୍ଦର। ଆଜି ଯାହା ଯିବା ଇ ଗାଁରେ ସବୁ ଶାସ୍ତ୍ର କଥା ଆଲୋଚନା। ଏ ମା, କିଛି ନାଇଁ ହେଲେ ବି ଗାଁ ମଗ। ଏନ୍ତା ଭଗବାନକେ ତମେ ଯେତେ ଡାକଲେ ବି ଭଗବାନ ନାଇଁ ଶୁନନ୍ ମାନେ। କାଁ ହେଲା ଯେ ନାଇଁ ଶୁନନ୍? ଇଟା ହଉଛେ ବନି କଲି ଯୁଗ। ହଁ, ହଁ। ସତ୍ୟ।